ଆଁଟ ଏନ୍ତା ମସ୍ତ ହେଇଛେ, ଏଇଟା ପୁରା ଡିଜାଇନର କଲେକ୍ସନ। ଦୁକାନ ମାନକେ ମିଲସି, ବଡ ବଡ ଦୁକାନ ରେ, ହଁ। ଲେକିନ ହେ ଶାଢ଼ୀ ମାନେ ଆମର ପାଖେ ବି ମିଲି ଯାଉଛି। ଆଁଚଲ ରେ ବି ସବଟା ଯାଇଛେ, ପ୍ଲସ୍ ବ୍ଲାଉଜ ପିସ୍ ରେ ବି ସବଟା। ସବଟା। ଶାଢ଼ୀ ମାନେ ଡିମାଣ୍ଡିଂ ଶାଢ଼ୀ ମାନେ, ଆୱାର୍ଡ ପାଇଲା ଶାଢ଼ୀ ମାନେ। ହଁ। ଏଇଟା ତ ସବୁବେଲେ ଦେଖା ହେସି, କାହିଁକି କି ଷ୍ଟକ୍ ଆଉଟ ହେଇଯାଏସି। ଇ କଲେକ୍ସନ ଆଜିକାଲି ବହୁତ ଚାଲିଛେ, ପୁରା ଡିମାଣ୍ଡ ରେ ଅଛି। ଦେଖୁନ୍, ଏଇଟା ଗୋଟେ ଦେଖୁନ୍ କେତେ ବଢିଆ କଲର କମ୍ବିନେସନ ଅଛି, ପ୍ଲସ୍ ଏଇଟା ୟୁନିକ ଡିଜାଇନ ଟେ ବି ଅଛି। ଏଇଟା ମିଲନ ସବଟା ରେ ନର୍ତ୍ତକୀ ଡିଜାଇନ ଅଛି, ଡାନ୍ସ କଲା ଷ୍ଟେପ୍ ଅଛି ନା। ଏଇଟା ତ ପୁରା ଗର୍ଜିୟସ୍ କଲେକ୍ସନ ଟେ ଆସି ଯାଇଛି। Blouse piece work. Piece ରେ ୱାର୍କ ଅଛି, ସବଟା ଅଛି। ଏ କଲେକ୍ସନ ଟା ତ କେତେ ଡିମାଣ୍ଡିଂ ହେ ଯେ ଜାଣୁଥିବେ ସମସ୍ତେ। ସିଙ୍ଗଲ ବର୍ଡର ରେ ଡବଲ ସବଟା। ନାନୀ ପିନ୍ଧିଛନ୍ ଶାଢ଼ୀଟା ପୁରା ପୁରା ସେମ୍ ହେ, ଖାଲି କଲର ଟା ଅଲଗା। ବଡିର କଲର ଟା ଅଲଗା। ଇଟା ତ ପୁରା କଟନ ପାଟ ବୋଲବେ, ଶାଢ଼ୀ ଦେଖିଲେ କି କେତେ ସାଇନିଂ ଆସୁଛି। ପୁରା ଅଧା ରେଟ ରେ ଆସି ଯାଉଛି ବୋଲ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ସରସ୍ୱତୀ ହ୍ୟାଣ୍ଡଲୁମ୍ କେ। ନମସ୍କାର। ଆଜି ଆମେ କେତେ ରୁ କେତେ ଶାଢ଼ୀ ଦେଖମା ନାନୀ? ଆଜି ସେ ସାନ ଶାଢ଼ୀ ନୁ ନେଇକିନା ବଡ ଶାଢ଼ୀ ତକ ଦେଖମା, ସବୁ ବିହାଘରିଆ ଲାଗି ଦେଖମା। କଟନ ଶାଢ଼ୀ ତ ଅଛେ। ହଁ। ସବୁ ଗୁଟେ ଗୁଟେ ପିସ୍ ଦେଖମା, ତାର ସବୁ କଲର ମାନେ ବି ମିଲିଯିବା। ଭିଡିଓଟା ଲମ୍ବା ହେଇଯିବା ବୋଲି ସବୁ ଦେଖେଇ ନା। ହଁ, ସବୁ ଗୁଟେ ଯୁଡେ ଲେଖା ସବୁ ନ ଦେଖିଦେମା ନା। ହଁ। ହଁ, ତ ଚାଲୁନ୍ ଡେରି ନାଇଁ କରି କରି ଭିଡିଓ କେ ଷ୍ଟାର୍ଟ କରମା। ଇଟା ଆସିଗଲା ଦେଖୁନ୍, ଇଟା ଇଟା 500 ର ଅଛି। 500 ଟଙ୍କାରେ ଚେକ୍, ହଁ। ଚେକ୍ ଅଛି ନା? ଚେକ୍ ଅଛି। ଚେକ୍ ଡିଜାଇନ ରେ ଅଛି ଦେଖୁନ୍। ଏତାର କଲର ମାନେ ବି ମିଲିଯିବା। ଏତାର କଲର ଅପସନ ରେ ଆସିଯିବା। ହଁ। ଇଟା ସିଙ୍ଗଲ ବର୍ଡର ରେ ଅଛି। ଇଟା ହଉଛି ତାର ଆଁଚଲଟା ଦେଖିଦଉନ୍। ଆଁଚଲ। 500 ଟଙ୍କାରେ ଆସି ଯାଉଛି କଲେକ୍ସନ ଟା। ସାଇନିଂ ବର୍ଡର ରେ। ଇଟା 700 ରେ ଆସି। 700 ଟଙ୍କାରେ ଦେଖୁନ୍। ଇଟାର କଲର ଅପସନ ସବୁ ଏତାର ବି କଲର ଅପସନ ଆସିଯିବା। ଇଟା ହଉଛି ତାର ଆଁଚଲଟା। ଘରକେ ଯେ ଭିଜିଟ କରବା କି ଫଟୋ ମାଗବା ବେଲେ ତାହାକେ ଦେଇ ପାରମୁ। ଇଟା ହଉଛି ଭିଡିଓ ଲମ୍ବା ଲାଗି ଇଟା ଗୁଟେ ଗୁଟେ ପିସ୍ ଦେଖା ହଉଛି। ତାର ବାଦ ଇଟା ଗୁଟେ ଆସିଗଲା ଦେଖୁନ୍। ଇଟା 1000 ରେ ଆସିଯିବା। ଇଟା 1000 ଟଙ୍କାରେ। ଇଟା ହଉଛି ତାର ଆଁଚଲଟା ଦେଖୁନ୍। ଆଉ ଇତାର ଫୁଲ ବଡି ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡିଟା। ଛୋଟ ଛୋଟ ସବଟା ଡିଜାଇନ ପଡିছে ନା? ସବଟା ଅଛି। ଗୋଟେ ଦେଖୁନ୍, 1200 ରେ ଆସବା। ଇଟା 1200 ଟଙ୍କାରେ ଦେଖୁନ୍। ଇଟା ଗୁଟେ ବି ପୁରା ସାଇନିଂ ଆଉଛେ, ବହୁତ ବଢିଆ ସାଇନିଂ ଆଉଛେ, କାମ ବି ପୁରା ଫାଇନ ଅଛି। ଆଉ ଇଟା ହଉଛି ଫୁଲ ବଡିଟା। ଇଟା ଗୁଟେ 1300 ରେ ଆସିଯିବା। ଇଟା ଗୁଟେ 1300 ଟଙ୍କାରେ ଆସିଗଲା ଦେଖୁନ୍। ଇଟା ଗୁଟେ ବି ବହୁତ ବଢିଆ ସାଇନିଂ ଆଉଛେ। କମ କମ ରେଞ୍ଜ ର ଶାଢୀ ହେଲେ ବି ଦେଖୁନ୍ କେତେ ବଢିଆ ସାଇନିଂ ଆଉଛେ ଯେ। ଇଟା ହଉଛି ଆଁଚଲ, ଆଉ ଇଟା ହଉଛି ଫୁଲ ବଡିଟା। 1300 ଟଙ୍କା ନା? 1300 ରେ ଆସିଯିବା। ଇଟା ଆସିଯିବା 1400 ରେ। ଇଟା 1400 ଟଙ୍କାରେ ଆସି ଯାଉଛି। ଦେଖୁନ୍, ଏମ୍ବ୍ରଏଡରୀ ୱାର୍କ ଅଛି। ଆଉ ମାଛ ବାଲା ବର୍ଡର ଅଛି ଦେଖୁନ୍ ଇଟା। ଏଥିରେ ବ୍ଲାଉଜ ପିସ୍ ବି ଆସିଯିବା। ଇତାର ବି କଲର ଅପସନ ମାନେ ଆସିଯିବା। ଇତାର ବି କଲର ଅପସନ ମାନେ ଆସି ଯାଉଛି। କହିଲେ ଫଟୋ ଦେଇଦେମୁ। ହଁ। ତାର ବାଦ ଇଟା ଆସିଗଲା ଦେଖୁନ୍। ଇଟା ବି 1700 ରେ ଆସିଯିବା। ଇଟା 1700 ଟଙ୍କାରେ। କମ କମ ରେଞ୍ଜ ର ସବୁ ଶାଢୀ ମାନେ ଦେଖୁନ୍ କେତେ ବଢିଆ ବଢିଆ ଡିଜାଇନ ଆସୁଛି ଯେ। ଇଟା ତାର ଆଁଚଲ। ଇଟା ହଉଛି ଆଁଚଲଟା ତାର। ଆଉ ଇଟା ହଉଛି ଦେଖୁନ୍ ତାର ଫୁଲ ବଡିଟା। ଆଉ ଇତାର ପ୍ରାଇସ୍ ଟା 1700। ଇତାର ଯେନ୍ଟା ବି କଲର କହିଲେ ଫଟୋ ମାଗବେ ବେଲେ ଆମେ ଦେଇଦେମୁ। କଲର କହିଲେ ବେଲେ ମିଲିଯିବା, ନାଇଁ କି? ମିଲିଯିବା। ଇଟା ଗୁଟେ ହେଇ ରେଞ୍ଜ ର ଦେଖୁଁ କହିଲେ ଦେଖେଇଦେମୁ। ହଁ। ଇଟା ଗୁଟେ ବକ୍ସ ପ୍ୟାଟର୍ନ ରେ। ହଁ। ଇଟା ଗୁଟେ ବି ବହୁତ ବଢିଆ ଲାଗ୍ସି ଦେଖୁନ୍ ଇ ଶାଢୀଟା। ଇଟା ହଉଛି ତାର ଆଁଚଲଟା। ହଁ। ବଡି ଡିଜାଇନ ଆଉ ଆଁଚଲ ଡିଜାଇନ ପୁରା ସମାନ ଅଛି। ପୁରା ସେମ୍ ଅଛି। ଆଉ ଇଟା ହଉଛି ଫୁଲ ବଡିଟା। ଇତାର ପ୍ରାଇସ୍ ଟା 1800 ଆସିଯିବା। 1800 ଟଙ୍କାରେ ଆସି ଯାଉଛେ। ତାର ବାଦ ଦେଖୁନ୍, ଇଟା ଆସିଗଲା, ଇଟା ହରିଣ ଡିଜାଇନ ରେ ଶାଢୀ। ହରିଣ ଡିଜାଇନ। ଇ ଶାଢୀଟା ବି ବହୁତ ଚାଲସି ନା କି, କମ ରେଞ୍ଜ ଉପରେ ଇ ଶାଢୀଟା ବହୁତ ଚାଲସି। ଇଟା ହଉଛି ଫୁଲ ବଡି, ଆଉ ଇଟା ହଉଛି ତାର ଆଁଚଲଟା। ଆଉ ଇତାର ପ୍ରାଇସ୍ ଟା 1900। 1900 ଟଙ୍କାରେ ଇଟା ଆସି ଯାଉଛେ। ଇଟା ଗୁଟେ 3D pattern ଉପରେ ଆସିଗଲା ଚଉଡ଼ା ବର୍ଡର ରେ। ଇଟା ହଉଛେ ତାର ଆଁଚଲ, ଫାର୍ଷ୍ଟ ଆମେ ଦେଖିଦେମା। ଇଟା ହଉଛେ ଆଁଚଲଟା। ଆଉ ଇଟା ହଉଛେ ଦେଖୁନ୍ ତାର ଫୁଲ ବଡି। ଆଉ ତାର ପ୍ରାଇସ୍ ଟା କେତେ ରହେବା? 2200 ପଡବା। ଇଟା 2200 ଟଙ୍କାରେ ଆସିଯିବା। ଇଟା ଗୁଟେ ଆସିଗଲା ଦେଖୁନ୍, ଇଟା ଗୁଟେ ବି ବହୁତ ବଢିଆ ଲାଗବା। ତାର ଆଁଚଲ। ଇଟା ହଉଛେ ଆଁଚଲଟା, ଆଉ ଇଟା ହଉଛେ ଫୁଲ ବଡିଟା, କୁମ୍ଭ ଡିଜାଇନ ଅଛି ନି ବର୍ଡର ଉପରେ। ଆଉ ଇଟାର ପ୍ରାଇସ୍ ଟା 2200 ଟଙ୍କାରେ ଆସି ଯାଉଛେ। ଇଟା ଗୁଟେ ତାର ବାଦ ଆସିଗଲା ଦେଖୁନ୍, ଇଟା ଗୁଟେ ବି ବହୁତ ବଢିଆ ଲାଗବା। ଇଟା ହରିଣ ଡିଜାଇନ ରେ ଅଛେ। ହରିଣ ଡିଜାଇନ ରେ ଇଟା ହଉଛେ ଆଁଚଲଟା ତାର, ଆଉ ଇଟା ହଉଛେ ଫୁଲ ବଡିଟା। ଇଟାର ପ୍ରାଇସ୍ ଟା? ଇଟା 2200 ପଡବା। ଇଟା ବି 2200 ଟଙ୍କାରେ ଆସି ଯାଉଛେ। ଇଟା ଗୁଟେ ଦେଖୁନ୍, ଇଟା ଆସିଗଲା, ଇଟା ଗୁଟେ ନୂଆ ଡିଜାଇନ ଟେ ଦେଖୁନ୍। ଇଟା ହଉଛେ ଆଁଚଲଟା ସିଙ୍ଗଲ ବର୍ଡର ରେ, ଆଉ ଇଟା ହଉଛେ ପୁତଲିର ସେ ବେଲୁନ ଧରଲା ଟେରାକୋଟା ନା? ଟେରାକୋଟା। ଆଉ ଇଟା କେତେ ଟଙ୍କା? 2250 ପଡବା। ଇଟା 2250 ଟଙ୍କାରେ ହାର୍ଟ ଡିଜାଇନ ର ବେଲୁନ ଅଛି। ହଁ, କେତେ ସାଇନିଂ କଲେକ୍ସନ ଦେଖୁନ୍। ଇଟା ତ ଦେଖୁନ୍ କେତେ ବଢିଆ ସାଇନିଂ ଆଉଛେ ଯେ, ଇଟା କପର ସଲଫେଟ ରେ ଆଁଚଲଟା ଅଛେ। ଆଉ ଇଟା ହଉଛେ ଫୁଲ ବଡିଟା। ଦେଖୁନ୍ ଇଟା, ଇଟା କେତେ ଟଙ୍କା ପଡୁଛେ? 2300 ପଡବା। 2300 ଟଙ୍କାରେ। ଇଟା ପୁରା ସେ କଟନ ପାଟ ମିତାଲ ପୁରା କଟନ ପାଟ ଲେଖେନ୍ ସାଇନିଂ ଆସୁଛେ। କମ ରେଞ୍ଜ ର ହେଲେ ବି ଦେଖୁନ୍ କେତେ ବଢିଆ ବଢିଆ କଲେକ୍ସନ ମାନେ ଆଜି ଆସି ଯାଇଛେ ଯେ। ଇଟା ହଉଛେ ତାର ଆଁଚଲଟା ଦେଖୁନ୍ ଇ ଶାଢୀର, ଇଟା ବ୍ଲୁ କଲର ରେ ଅଛେ। ଇଟା ସେ ହାଫ ହାଫ ପ୍ୟାଟର୍ନ ରେ ଅଛି। ହାଫ ହାଫ ଡିଜାଇନ ଅଛି, ବାକି ସେମ କଲର ଅଛି। ହଁ। ସୁମତି କଲର। ଇଟା 2400 ପଡବା। ଇଟା 2400 ଟଙ୍କାରେ। ତାର ବାଦ ଇଟା ଗୁଟେ ଗ୍ରୀନ କଲର ରେ ଆସିଗଲା ଦେଖୁନ୍। ଗ୍ରୀନ ରେ ମେରୁନ ଧଡ଼ି ଆସବା। ଗ୍ରୀନ ରେ ମେରୁନ ଧଡ଼ି, ଇଟା ବିହାଘରିଆ ଲାଗି ଆଜି କମ କମ ପ୍ରାଇସ ର ବହୁତ ବଢିଆ ବଢିଆ କଲେକ୍ସନ ଆସି ଯାଇଛେ। 2400। 2400 ଟଙ୍କାରେ। ଲାଗୁଛେ। ଇଟା ସେ ଏକ ଫୁଟିଆ ବର୍ଡର ମିତାଲ କାମ ହେଇଛେ ନା କେଁ ତଲେ। କେତେ କମ ପ୍ରାଇସ ରେ କେନ୍ତା ଅଛି ଦେଖ। ଏଇଟା ହଉଛେ ଆଞ୍ଚଲ, ଆଉ ଏଇଟା ହଉଛେ ଫୁଲ ବଡିଟା ଟେରାକୋଟା ଡିଜାଇନ ରେ। ଏଟା ମାତ୍ର 2400। ସବୁଥିର ଯୁଡ଼ା ଯୁଡ଼ା ମିଲିଯିବା। ସବୁଥିର ଯୁଡ଼ା ଯୁଡ଼ା ମିଲିଯିବା। ଏଇଟା ଗୁଟେ ଆସିଗଲା ଦେଖୁନ୍ ହାର୍ଟ ଡିଜାଇନ ଉପରେ। ହଁ। ଏଇଟା ହଉଛେ ତାର ଆଞ୍ଚଲଟା ଝୁଟି ଡିଜାଇନ ଉପରେ ଅଛି। ଆଉ ଏଇଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ ଟା? ଏଟା ବି 2400 ପଡବା। ଏଇଟା ବି 2400 ଟଙ୍କାରେ ଆସି ଯାଉଛେ। ଏଇଟା ଗୁଟେ ଟେରାକୋଟା, ଏଇଟା ବି ଆସିଗଲା ଦେଖୁନ୍। ଲାଇଟ କଲର ଆଉ ରେଡ କଲର। ଲାଇଟ କଲର ଆଉ ରେଡ କଲର ରେ ଆସିଗଲା। ଏଇଟା ହଉଛେ ଆଞ୍ଚଲଟା ରେଡ କଲର କମ୍ବିନେସନ ରେ। ଆଉ ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ଏଇଟା ବି 2400 ପଡବା। ଏଇଟା? 2400। 2400 ଟଙ୍କାରେ। ତାର ବାଦ ଏଇଟା ଗୋଟେ ଆସିଗଲା ଅରେଞ୍ଜ କଲର ରେ। ଏ କଲର ବି ବହୁତ ଡିମାଣ୍ଡିଂ କଲର ହେ। ଏଇଟା ହଉଛେ ଆଞ୍ଚଲଟା, ଆଉ ଏଇଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ ଟା? ଏଇଟା ବି ସେଇ 2400। ଏଇଟା ବି 2400 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ସପ୍ଟା ଡିଜାଇନ ଉପରେ ଅଛି ନା? ହଁ। ସପ୍ଟା ଡିଜାଇନ ରେ ଦେଖୁନ୍ କେତେ ସୁନ୍ଦର କଲେକ୍ସନ ଟେ ଯେ। ଏଇଟା ହଉଛେ ତାର ଆଞ୍ଚଲଟା, ଦେଖୁନ୍ ଝୁଣ୍ଟି ଡିଜାଇନ ରେ ଅଛେ, ଆଉ ଏଇଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ ଟା? ଏଟା 2500 ପଡବା। ଏଟା 2500 ଟଙ୍କାରେ ଆସି ଯାଉଛେ। ଏଟା ତାର କଲର ଅପସନ ବି ଆସିଯିବା। ଏଟା ତାର ଯୁଡେ କଲର ଆସି ଯାଉଛେ। ଗୋଟେ କଫି କଲର ରେ ଆସୁଛେ, ଗୋଟେ ବ୍ଲୁ କଲର ରେ ଆସୁଛେ। ଯାହାକେ ଯେନ୍ଟା ଭଲ ଲାଗୁଛେ, ଜଲଦି ଜଲଦି ଅର୍ଡର କର। ଏଟା ଗୋଟେ ଆସିଗଲା ଦେଖୁନ୍, ଏଟା ଘର ଡିଜାଇନ ଟେରାକୋଟା ଅଛି ନା? ହଁ। ଆଉ ଏଟା ହଉଛେ ଆଞ୍ଚଲଟା ତାର। ଆଉ ଏଟା ହଉଛେ ଫୁଲ ବଡିଟା। ଏଟାର କେତେ ଟଙ୍କା ପଡୁଛେ ଏଟା? ଏଟା 2500 ପଡବା। ଏଟା 2500 ଟଙ୍କାରେ। ତାର ବାଦ ଏଟା ଗୋଟେ ବକ୍ସ ପ୍ୟାଟର୍ନ ରେ ଅଛି। ବକ୍ସ ପ୍ୟାଟର୍ନ ରେ ଆସିଗଲା। ଆଜିର ଭିଡିଓ କେ ବିନା ସ୍କିପ୍ କରି ଫାର୍ଷ୍ଟ ରୁ ଲାଷ୍ଟ ତକ ଦେଖୁନ୍। ଆପଣଙ୍କୁ ବହୁତ ବଢିଆ ବଢିଆ କଲେକ୍ସନ, ୟୁନିକ ୟୁନିକ ଡିଜାଇନ ର ମିଲିଯିବା। ଏଟା କେତେ? ଏଟା ବି 2500 ପଡବା। ଏଟା ବି 2500 ଟଙ୍କାରେ। ତାର ବାଦ ଏଟା ଗୋଟେ ଆସିଗଲା ଦେଖୁନ୍। ଏଟା ଗୋଟେ ବଢିଆ କଲର ଟେ। ଏଟା ଗୋଟେ ବହୁତ ବଢିଆ ଲାଗବା ଦେଖୁନ୍। ଲାଇଟ କଲର ଉପରେ। ଲାଇଟ କଲର ରେ ଏଟା ମେରୁନ କଲର ର କମ୍ବିନେସନ ଅଛି ନା? କମ୍ବିନେସନ ଅଛି। ଆଉ ଏଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ ଟା କେତେ ରହୁଛେ? ଏଟା ବି 2500 ପଡବା। 2500 ରେ। ଏଟା ଡବଲ ସପ୍ଟା ଆସି ଯାଉଛେ। ଡବଲ ସପ୍ଟା। ଏଟା ଗୋଟେ ଦେଖୁନ୍, ଏଟା ଗୋଟେ ବି ଆସିଗଲା। କେନ୍ତା ସପ୍ଟା ଦେଇଛି। ଏଟା ହଉଛେ ଫାର୍ଷ୍ଟ ଆଞ୍ଚଲଟା ଦେଖି ଦଉନ୍, ରେଡ କଲର ରେ ଅଛି। ଆଉ ଏଟା ହଉଛେ ଫୁଲ ବଡିରେ ଦେଖୁନ୍ କେତେ ବଢିଆ ଡିଜାଇନ ଟେ ଏଟା ଅଛି ଯେ। ଏଟା ହଉଛେ ଡବଲ ସପ୍ଟାରେ ମଝିରେ 3D pattern ଅଛି, ତାର ଭିତରେ ଏଟା ଦେଖୁନ୍ ଚକ୍ର ଡିଜାଇନ ଅଛି। ଏଟାର ପ୍ରାଇସ ଟା? 2600 ପଡବା। 2600 ଟଙ୍କାରେ। କମ ପ୍ରାଇସ ହେଲେ ବି ବହୁତ ବଢିଆ ଡିଜାଇନ ଟେ ଅଛି ଏଟା। କପଡ଼ା ବି ଫାଇନ ରହୁଛି। ଏଟା ହଉଛେ ପରଭା ଡିଜାଇନ। ଏଟା ହଉଛେ ଆଞ୍ଚଲଟା। ଆଉ ଏଟା ହଉଛେ ଫୁଲ ବଡିଟା ପରଭା ଡିଜାଇନ ରେ ଆସିଗଲା, ପରଭା ଡିଜାଇନ ଟେରାକୋଟା। ଏଟା 2650 ପଡବା। ଏଟା 2650। ଇ କଲେକ୍ସନ ଟା ବି ବହୁତ ଚାଲସି ନା ଏଟା? ବହୁତ, ବହୁତ ଚାଲସି। ଏଇଟା ହଉଛେ ଦେଖୁନ୍, ଏଇଟା ଅଛି 3D pattern ରେ। ଏଇଟା ହଉଛେ ଆଞ୍ଚଲଟା ତାର ରେଡ କଲର ରେ। ଆଉ ଏଇଟା 3D pattern ରେ ଏଇଟା ଗୋଟେ ବହୁତ ସୁନ୍ଦର ଡିଜାଇନ ଟେ ଆସିଗଲା ଦେଖୁନ୍। ଏଟା 2650। ଏଟା 2650 ଟଙ୍କାରେ। ବ୍ୟବହାର ଦେବାର ଲାଗି, ନିଜେ ୟୁଜ କରବାର ଲାଗି ବହୁତ ବଢିଆ ବଢିଆ କଲେକ୍ସନ ଆସିଛେ ଆଜି। ଏଇଟା ହଉଛେ ତାର ଆଞ୍ଚଲଟା ଦେଖି ଦଉନ୍। ଆଉ ଏଇଟା ହଉଛେ ମିଲନ ସପ୍ଟା ଉପରେ ଅଛି ନା? ହଁ। ଏଇଟା କେତେ ଟଙ୍କା ପଡୁଛେ? ଏଟା ବି 2600 ପଡବା। ଏଇଟା 2600 ଟଙ୍କାରେ ଆସି ଯାଉଛେ। ଏଟା ଲାଇଟ କଲର ରେ ରେଡ ଅଛି। ଏଇଟା ଗୋଟେ ଲାଇଟ କଲର ରେ ରେଡ ର କମ୍ବିନେସନ। ତାର ତ ଦାମ ଦାମ ରେ ଥିସି ଶାଢୀ ମାନେ ବ୍ଲାଉଜ ପିସ୍ ବାଲା, ଏଟା ବିନା ବ୍ଲାଉଜ ପିସ୍ ରେ। ଏଇଟା ବିନା ବ୍ଲାଉଜ ପିସ୍ ରେ। ଆଞ୍ଚଲଟା ଦେଖୁନ୍ କେତେ ସୁନ୍ଦର ଡିଜାଇନ ଟେ ଦେଇଛେ ଯେ ସ୍ୱସ୍ତିକ ରେ। ଆଉ ଏଇଟା ହଉଛେ ଫୁଲ ବଡି, ପୁରା ଫାଇନ ୱାର୍କ ରେ ଅଛି ଦେଖୁନ୍। ଗାର ବି ଇଆଡ ସିଆଡ ନାଇଁ ହୁଏ, ଏତେ ଫାଇନ ୱାର୍କ ଅଛି। ଏଟା ମାତ୍ର 2600 ପଡବା। ଏଇଟା 2600 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଦେଖୁନ୍, ଏଇଟା ଗୋଟେ ଆସିଗଲା। ଏଇଟା ଗୋଟେ ବି ବହୁତ ଲାଇଟ କଲର, ରେଡ କଲର ଆଉ ଗ୍ରୀନ କଲର ରେ କମ୍ବିନେସନ ଅଛି। ଆଉ ସାଇନିଂ ବି ବହୁତ ବଢିଆ ଆସୁଛେ ନା? ଆସୁଛି। ଏଇଟା ହଉଛେ ତାର ଆଞ୍ଚଲଟା ଗ୍ରୀନ କଲର ରେ ଅଛି। ଆଉ ଏଇଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ ଟା କେତେ ରହବା? ଏଟା ବି 2600 ପଡବା। ଏଇଟା ବି 2600 ଟଙ୍କାରେ। ଏଇଟା ଗୋଟେ ଫୁଲ ସପ୍ଟାରେ ଶାଢୀଟେ ଆସିଗଲା ଦେଖୁନ୍। ଫୁଲ ସପ୍ଟା ଡିଜାଇନ ରେ ଏଇଟା ହଉଛେ ତାର ଆଞ୍ଚଲ ବି ସପ୍ଟା ଡିଜାଇନ। ସପ୍ଟା ଅଛି। ଏଇଟା ହଉଛେ ରାମା ଗ୍ରୀନ ରେ। ଏଇଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ ଟା? 2700 ପଡବା। 2700 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା ଅରେଞ୍ଜ ରେ ମେରୁନ ଅଛି। ସେଟା ରାମା ଗ୍ରୀନ ରେ ଥିଲା। ଏଇଟା ଅରେଞ୍ଜ ରେ ମେରୁନ କଲର ନା, ଡବଲ କଲର ଆସି ଯାଉଛେ। ଦୁଇଟା କଲର ଆସିଯିବା। ଯାହାକେ ଯେନ୍ଟା ଭଲ ଲାଗୁଛେ ଜଲଦି ଜଲଦି ଅର୍ଡର। ଏଇଟା ବି ସେଇ 2700 ପଡବା। ଏଇଟା ବି ସେଇ ସେମ୍ 2700 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ୟୁନିକ ଡିଜାଇନ ଟେ ଆଜି ଆସି ଯାଇଛି ଦେଖୁନ୍। ଏଇଟା ହଉଛେ ଆଞ୍ଚଲଟା, ଆଉ ଏଇଟା ହଉଛେ ଫୁଲ ବଡିଟା ସିଙ୍ଗଲ ବର୍ଡର ରେ। ଏଇଟା କେତେ ପଡୁଛେ? 2700 ପଡବା। 2700 ଟଙ୍କାରେ ଦେଖୁନ୍। ସିଙ୍ଗଲ ବର୍ଡର ରେ ମତେ ଲାଗୁଛେ ଏଇଟା ଗୋଟେ ବହୁତ ବଢିଆ ବଢିଆ ଡିଜାଇନ ଅଛି, ବଡ ଶାଢୀର ଡିଜାଇନ ଦେଇଛେ। ଏଇଟା ଗୋଟେ ଆସିଗଲା, ଏଇଟା ହଉଛେ ତାର ଆଞ୍ଚଲଟା ବ୍ଲୁ କଲର ରେ, ଆଉ ଅରେଞ୍ଜ, ବ୍ଲୁ ଆଉ ହ୍ୱାଇଟ କଲର କମ୍ବିନେସନ ରେ ଦେଖୁନ୍। ଏଇଟା ହଉଛେ ଫୁଲ ବଡିଟା। ଏଇଟା ବି 2700 ପଡବା। 2700 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଅଛି, ଏଇଟା ପର୍ପଲ ପିଙ୍କ ରେ ନା, ପର୍ପଲ ପିଙ୍କ ରେ ଏଇଟା ବ୍ଲୁ ର କମ୍ବିନେସନ। ଆଉ ଏଇଟା ହଉଛେ ଫୁଲ ବଡିଟା ଦେଖିଦଉନ୍। ଏଇଟା ଗୋଟେ ସୁନ୍ଦର ଲାଗବା, କେତେ ସାଫ କାମ ହେଇଛେ ଦେଖୁନ୍ ଖାଲି ଶାଢୀର। ଆଉ ତାର ପ୍ରାଇସ ଟା? 2850 ପଡବା। 2850 ଟଙ୍କାରେ। ଏଇଟା ଗୋଟେ ଆସିଗଲା। ପିଙ୍କ ରେଡ ରେ ଅଛି, ସପ୍ଟା ଅଛି। ପିଙ୍କ ରେଡ୍ ରେ ଏଇଟା ସପ୍ଟା ଡିଜାଇନ ଆସିଗଲା, ଦେଖ। ଆଞ୍ଚଲ। ଆଞ୍ଚଲଟା ଏଇଟା ରେଡ୍ କଲର ରେ ଅଛି, ଆଉ ଏଇଟା ହଉଛେ ଫୁଲ ବଡିଟା। ଏଇଟା ସେ ଲହରୀ ସପ୍ଟା ଡିଜାଇନ ଦେଇଛେ ନା? ହଁ। ଫୁଲ ବଡିରେ ଲହରୀ ସପ୍ଟା ଡିଜାଇନ। ଏଇଟା ପ୍ରାଇସ୍ 2800 ପଡବା। 2800 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୋଟେ ମେହେନ୍ଦି କଲର ରେ ଦେଖ। ବଢିଆ ଲାଗବା ଦେଖ। ମେହେନ୍ଦି କଲର ରେ ଏଇଟା ଅଛି। ଡିଜାଇନ ବି କେତେ ବଢିଆ ଦେଇଛେ, ଆଞ୍ଚଲ। Coffee colour. ଆଞ୍ଚଲଟା ଏଇଟା ପୁରା ହାଇ ପ୍ରାଇସ ର ଶାଢୀ ଶାଢୀ ଲେଖେନ୍ ଲାଗୁଛେ। ଆଉ ଏଇଟା ହଉଛେ ଫୁଲ ବଡିଟା, ଦେଖି ଦଉନ୍। ଆଉ ଏଇଟାର ପ୍ରାଇସ୍ ଟା? ଏଇଟା ବି 2800 ପଡବା। 2800 ଟଙ୍କା। ଇଏ ସେ ମାଛକାଟି ଡିଜାଇନ ଉପରେ ଅଛି ନା? ଡିଜାଇନ ଅଛି, ହଁ, ହଁ। ଏଇଟା ଗୋଟେ ତାର ବାଦ ଦେଖି ଦଉନ୍, ଏଇଟା ଗୋଟେ 3D pattern ଉପରେ ଆସିଗଲା। ଏଇଟା ହଉଛେ ଆଞ୍ଚଲଟା। କଲେକ୍ସନ ଅଛି। ସ୍ୱସ୍ତିକ ଡିଜାଇନ ରେ। ଆଜି ତ ସବୁ କମ କମ ରେଞ୍ଜ ର ଶାଢୀ ମାନେ ପୁରା ନୂଆ ନୂଆ ଡିଜାଇନ ଆସି ଯାଇଛେ ଦେଖୁନ୍। ଏଇଟା ବି ମାତ୍ର 2800। ଏଇଟା 2800 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଦେଖୁନ୍, ଏଇ ପତର ଡିଜାଇନ ଟାଇପ ରେ ଏଇଟା ଅଛି। ଏଇଟା ହଉଛେ ଆଞ୍ଚଲଟା। ଦେଖୁନ୍। ପାଟ ଡିଜାଇନ ର ଆଞ୍ଚଲ ଦେଇଛେ ନା? ଦେଇଛେ। ଆଉ ଏଇଟା ହଉଛେ ଫୁଲ ବଡିଟା। ଏଇଟା ପ୍ରାଇସ୍ ଟା? 2800 ପଡବା। 2800 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଆସିଗଲା। ଏଇଟା ଗୋଟେ କେତେ ସାଇନିଂ କଲେକ୍ସନ ଟେ ଦେଖ। ରାମା ଗ୍ରୀନ ରେ। ହଁ। ସିଙ୍ଗଲ ବର୍ଡର ଅଛି, ବାକି ଏଇଟା ଗୋଟେ ବହୁତ ବଢିଆ ସାଇନିଂ ଆସୁଛେ। ଏଇଟା ହଉଛେ ଆଞ୍ଚଲଟା ବ୍ଲୁ କଲର ରେ, ଆଉ ଏଇଟା ହଉଛେ ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା? 2850। 2850 ଟଙ୍କାରେ ଆସି ଯାଉଛେ। 3D pattern single border. ଏଇଟା ହଉଛେ ଆଞ୍ଚଲଟା, ଆଉ ଏଇଟା ହଉଛେ ଫୁଲ ବଡିଟା। ଦେଖୁନ୍, ମିକ୍ସ କଲର ଉପରେ ଅଛି ନା ଏଇଟା? ହଁ। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? 2800 ପଡବା। 2800 ଟଙ୍କାରେ ଆସି ଯାଉଛେ। ଅରେଞ୍ଜ କଲର ରେ। ଅରେଞ୍ଜ ରେ ଗ୍ରୀନ ଅଛି। ଗ୍ରୀନ ର କମ୍ବିନେସନ। ଆଉ ଗୋଲ୍ଡେନ ରେ ଧଡ଼ି ଅଛି। ଏଇଟା ହଉଛେ ତାର ଆଞ୍ଚଲଟା, ଆଉ ଏଇଟା ପୁରା ସାଇନିଂ କଲର, ସାଇନିଂ ପୁରା ବର୍ଡର ଟା ଅଛି। ଆଉ ଏଇଟା ହଉଛେ ଦେଖୁନ୍ ତାର ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା? 2800 ପଡବା। 2800 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା, ଗୋଟେ ବହୁତ ବଢିଆ ଲାଗବା ଏଇ ଡିଜାଇନଟା ଦେଖୁନ୍। ଏଇଟା ହଉଛେ ତାର ଆଞ୍ଚଲଟା ଚକ୍ର ଡିଜାଇନ ରେ ଅଛି, ଆଉ ଫୁଲ ବଡିଟା ଦେଖୁନ୍, ଏଇଟା ଗୋଟେ ବହୁତ ସୁନ୍ଦର ଲାଗୁଛେ। ସିଙ୍ଗଲ ବର୍ଡର ହେଲେ ବି ଏଇଟା ଗୋଟେ ବହୁତ ବଢିଆ ଡିଜାଇନ ଟେ ଅଛି ଦେଖୁନ୍। ଆଉ ତାର କଲର କମ୍ବିନେସନ ବି ମସ୍ତ ଅଛି ପୁରା। ଏଇଟା ବି 2800 ପଡବା। ଏଇଟା ବି 2800 ଟଙ୍କାରେ ଆସି ଯାଉଛେ। 3D pattern ଉପରେ। ଏଇଟା ହଉଛେ ଆଞ୍ଚଲଟା ତାର, ଆଉ ଏଇଟା ହଉଛେ ପିଙ୍କ ରେ ଫୁଲ ବଡି। ଏଇଟା ଆସି ଚଉଡ଼ା ବର୍ଡର ମିତାଲ ପୁରା କାମ ହେଇଛେ ନା? ଏଇଟା ବି 2800। ଏଇଟା ବି 2800 ଟଙ୍କାରେ ଆସି ଯାଉଛେ। ବିହାଘରିଆର ଲାଗି ଆପଣ ମାନେ ଯେତେ ଜଲଦି ହଉଛେ ଘରକେ ଆସୁନ୍, ବାରି ବାରି ପୁରା ନେଇ ପାରବେ। ବହୁତ ବଢିଆ ବଢିଆ ସବୁ ଯୋଡ଼ା ଯୋଡ଼ା ବି ମିଲିଯିବା। ଏଇଟା ହଉଛେ ଆଞ୍ଚଲଟା, ଆଉ ଏଇଟା ହଉଛେ ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା? 2750 ପଡବା। 2750 ଟଙ୍କାରେ ଆସି ଯାଉଛେ। ବ୍ଲୁ କଲର ର ଆଞ୍ଚଲଟା ଅଛି, ଆଉ ଏତାର ଫୁଲ ବଡିଟା ଟିକେ ଦେଖମା। ଏଇଟା 3D pattern ରେ ଚଉଡ଼ା ବର୍ଡର ଅଛି। ଚଉଡ଼ା ବର୍ଡର ଅଛି। ଏଇଟା ବି କଟନ ପାଟର କଲର କମ୍ବିନେସନ ଦେଇଛେ ନା? କମ୍ବିନେସନ ଦେଇଛି। ଆଉ ତାର ପ୍ରାଇସ୍ ଟା କେତେ ରହିବା? 2900 ପଡବା। 2900 ଟଙ୍କାରେ ଦେଖୁନ୍, ବହୁତ ବଢିଆ କଲେକ୍ସନ ଟେ। ଏଇଟା ଗୋଟେ ଡବଲ ବର୍ଡର ଆସିଗଲା ଦେଖୁନ୍। ଏଇଟା ହଉଛେ ଆଞ୍ଚଲଟା ତାର, ଆଉ ଏଇଟା ହଉଛେ ବଡି ଡିଜାଇନଟା। ଡବଲ ବର୍ଡର ରେ ଡବଲ ମିଲନ। ଡବଲ ସପ୍ଟା ଅଛି। ଆଉ ଏଇଟାର କେତେ ଟଙ୍କା ପଡୁଛେ? 2800, ମାତ୍ର 2800। 2800 ଟଙ୍କାରେ। ହଁ। ଦେଖୁନ୍, ରେଟ୍ ଶୁନଲେ ତ ବିଶ୍ୱାସ ନାଇଁ ଲାଗବାର। ଆଜି ଏତେ କମ କମ ପ୍ରାଇସ୍ ରେ ପୁରା ଆପଣ ମାନଙ୍କର ଲାଗି ପୁରା ଖୁଜି ଖୁଜି କଲେକ୍ସନ ମାନେ ଅନା ହେଇଛେ। ଏଇଟା ହଉଛେ ଦେଖୁନ୍ ଆଞ୍ଚଲଟା, ଆଉ ଏଇଟା ହଉଛେ ଫୁଲ ବଡିଟା। ଏଇଟା ବି ଡବଲ ବର୍ଡର ନା? ଡବଲ ବର୍ଡର। ଏଇଟା କେତେ ଟଙ୍କା ପଡୁଛେ? ଏଇଟା ବି 2800 ପଡବା। ଏଇଟା ବି 2800 ଟଙ୍କାରେ ଆସି ଯାଉଛେ। ବଡିରେ ସପ୍ଟା ଦେଇଛି। ଏଇଟା ବି ମିଲନ ସପ୍ଟା ଉପରେ ଅଛି ନା? ଏଇଟା ହଉଛେ ଆଞ୍ଚଲଟା ତାର, ଆଉ ଏଇଟା ହଉଛେ ଫୁଲ ବଡିଟା, ରାମା ଗ୍ରୀନ ରେ ବ୍ଲୁ ର କମ୍ବିନେସନ। ଏଇଟା ବି 2800। 2800 ଟଙ୍କାରେ ଆସି ଯାଇଛେ। ଏଇଟା ଆସିଗଲା ଦେଖୁନ୍, ଏଇଟା ପରଭା ଡିଜାଇନ, ଟେରାକୋଟା ନା? ଏଇଟା ଆଞ୍ଚଲ। ଏଇଟା ଆଞ୍ଚଲ? ହଁ। ଆଉ ଏଇଟା ବଡି ସାଇଡ ରେ। ଦେଖୁନ୍, ଜନା ବି ନାଇଁ ପଡବା। ଏଇଟା ଟିକେ ଫୁଲ ଦେଖିଦେମା ଏଇ ଶାଢୀଟା। ଦେଖୁନ୍, ବଡି ଏଇଟା ପୁରା ବଡି ସାଇଡ। ଏଇଟା ପୁରା ଫୁଲ ବଡି ସାଇଡ ଟା ଦେଖୁନ୍, କେତେ ସୁନ୍ଦର ଲାଗୁଛେ ଯେ। ଡବଲ ବର୍ଡର ରେ ଏଇଟା ପରଭା ଡିଜାଇନ, ଆଉ ଏଇଟା ହଉଛେ ଆଞ୍ଚଲଟା। ଏଇଟା ପୁରା ସେ ବଡି ଡିଜାଇନ ମିତାଲ ଆଞ୍ଚଲ ଦେଇଛେ ନା? ଖାଲି କଲର ଅଲଗା ଅଛି। କଲର ଅଲଗା। ଆଉ ଏଇଟାର ପ୍ରାଇସ୍ ଟା? 3000 ପଡବା। 3000 ଟଙ୍କାରେ। ଦେଖୁନ୍, 3000 ଟଙ୍କାରେ ଏଇଟା ମତେ ଲାଗୁଛେ ବହୁତ ବେଷ୍ଟ କଲେକ୍ସନ ଟେ ଅଛି। ଏଇଟା ଗୋଟେ ଦେଖୁନ୍, କେତେ ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ଅଛି 3D pattern ରେ। ଏଇଟା ବି ଡବଲ ବର୍ଡର ରେ ଆସିଗଲା ଦେଖୁନ୍। ତାର ଆଞ୍ଚଲ। ଆଞ୍ଚଲଟା ଏଇଟା ସେ 6000, 6500 ଶାଢୀ ମିତାଲ ଲାଗୁଛେ ନା? ଆଉ ଏଇଟା ହଉଛେ ଫୁଲ ବଡିଟା। ଆଉ ଏଇଟାର ପ୍ରାଇସ୍ ଟା? 3100 ପଡବା। 3100, ପୁରା ଅଧା ରେଟ ରେ ଆସି ଯାଉଛେ ବୋଲ। ପୁରା। ଏଇଟା ହଉଛେ ଦେଖୁନ୍। ଏଇଟା ତାପରେ ଯେନ୍ଟା ବି ଦେଖ, ବ୍ଲାଉଜ ପିସ୍ ବାଲା ଦେଖ। ଏଥର ସବୁ ବ୍ଲାଉଜ ପିସ୍ ବାଲା ଦେଖିଦେମା ନା। ଏଇଟା ହଉଛେ ଦେଖୁନ୍, ଏଇଟା ବେବି ପିଙ୍କ ରେ ବ୍ଲୁ ର କମ୍ବିନେସନ। କମ୍ବିନେସନ ଅଛି। ଆଉ ଏଇଟା ହଉଛେ ବ୍ଲୁ ର ଆଞ୍ଚଲଟା ଦେଇ ଦଉଛେ। ଦେଇଛେ। ଏଇଟା ବ୍ଲୁ ରେ ବ୍ଲାଉଜ ପିସ୍ ବି ଆସିଯିବା। ଏଇଟା ବ୍ଲୁ ରେ ବ୍ଲାଉଜ ପିସ୍ ବି ଆସି ଯାଉଛେ। ଏଇଟା ମାତ୍ର 3500 ପଡବା। 3500 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା ରାମା ଗ୍ରୀନ ରେ ବ୍ଲୁ ର କମ୍ବିନେସନ। ମିଲନ ସପ୍ଟା ଉପରେ ଅଛି ଦେଖୁନ୍। ଏଇଟା ହଉଛେ ଆଞ୍ଚଲଟା, ଲାଗି ଲାଗି କାମ ଅଛି ପୁରା। ଆଉ ବ୍ଲାଉଜ ପିସ୍ ବି ଆସି ଯାଉଛେ। ବ୍ଲାଉଜ ପିସ୍ ବି ଏଥିରେ ଆସିଯିବା। ଏଇଟା ହଉଛେ ଫୁଲ ବଡି। ଏଇଟାର ପ୍ରାଇସ୍ ଟା କେତେ ରହୁଛେ? 3400 ପଡବା। 3400 ଟଙ୍କାରେ ଆସିଯିବା। ଏଇଟା ଗୋଟେ ଦେଖୁନ୍, ଏଇଟା ବ୍ଲୁ ରେ ରେଡ ର କମ୍ବିନେସନ ଆସିଗଲା। ଏଇଟା ହଉଛେ ତାର ଆଞ୍ଚଲଟା ଝୁଣ୍ଟି ଡିଜାଇନ ରେ ଅଛି। ଆଉ ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ଏଇଟା ସେ ଗୁଲାପ ଫୁଲ ଡିଜାଇନ ରେ ଅଛି। ଏଇଟାର ପ୍ରାଇସ୍ ଟା 3600 ପଡବା। 3600 ଟଙ୍କାରେ ଆସିଯିବା। ଏଇଟା ଗୋଟେ ଦେଖୁନ୍, କେତେ ବଢିଆ। ଇଟା ଗୁଟେ ତ ଏକ ନମ୍ବର କଲେକ୍ସନ ଟେ ଆସିଗଲା। ସିଙ୍ଗଲ ବର୍ଡର ରେ ବହୁତ ବଢିଆ ଲାଗବା ଇଟା। ପିନ୍ଧଲେ ଡବଲ ବର୍ଡର ଲେକିନ୍ କାମ ଦିଶୁଛି। ବାକି ସିଙ୍ଗଲ ବର୍ଡର ଅଛି ନା? ସିଙ୍ଗଲ ବର୍ଡର ଅଛି। ଆଉ ଏଇଟା ହଉଛି ତାର ଆଞ୍ଚଲଟା। ଏଟାର ପ୍ରାଇସ୍ ଟା? ଇଟାର ପ୍ରାଇସ୍ ଟା 3500 ପଡବା। 3500 ଟଙ୍କାରେ। ତାର ବାଦ ଏଇଟା ଗୁଟେ ଆସିଗଲା। ତାପରେ ଦେଖୁନ୍। ଡବଲ ବର୍ଡର ରେ ବ୍ଲାଉଜ ପିସ୍। ଡବଲ ବର୍ଡର ରେ ବ୍ଲାଉଜ, ଡବଲ ବର୍ଡର ରେ ବିନା ବ୍ଲାଉଜ ପିସ୍ ରେ ଦେଖିଥିଲା ନା? ଦେଖିଥିଲା, ହଁ। ଏଇଟା ଡବଲ ବର୍ଡର ରେ ବ୍ଲାଉଜ ପିସ୍ ଆସି ଯାଉଛି ଦେଖୁନ୍। ଏଟାର ପ୍ରାଇସ୍ ଟା? 4000 ପଡବା। 4000 ଟଙ୍କାରେ ଆସି ଯାଉଛି। ଆଉ ଏଇଟା ଗୁଟେ ଆସିଗଲା ଦେଖୁନ୍, ଏଇଟା ବି ରାମା ଗ୍ରୀନ ରେ ବ୍ଲୁ। ଏଇଟା ମିଲନ ସପ୍ତା ଉପରେ ଅଛି। ଦେଖୁନ୍, ମିଲନ ସପ୍ତା ଡିଜାଇନ ରେ ବିନା ବ୍ଲାଉଜ ପିସ୍ ର ଗୁଟେ ଦେଖିଥିଲା, ଏଇଟା ବ୍ଲାଉଜ ପିସ୍ ର ଗୁଟେ କଲେକ୍ସନ ଆସିଗଲା। ଏଇଟା ଗୁଟେ ବି ବହୁତ ସୁନ୍ଦର ଲାଗବା ପିନ୍ଧଲେ। ଦେଖୁନ୍, ଆଞ୍ଚଲଟା ଦେଖୁନ୍, ଏଇଟା ତ ବହୁତ ବଡ ଶାଢୀର ପୁରା ଆଞ୍ଚଲ ମିତାଲ ଦେଖୁଛି, ହାଇ ପ୍ରାଇସ୍ ର ଶାଢୀ ମିତାଲ ଲାଗୁଛି ଦେଖୁନ୍। ଏଟାର କେତେ ଟଙ୍କା ପଡୁଛି? 4000। 4000 ଟଙ୍କାରେ ଆସି ଯାଉଛି। ଏଇଟା ଗୁଟେ ଆସିଗଲା ଦେଖୁନ୍, ଏଇଟା ବି ହେଇ ମିଲନ ସପ୍ତା ଉପରେ ଅଛି। ସପ୍ତାରେ ଅଛି। ଏଇଟା ହଉଛି ତାର ଫୁଲ ବଡିଟା, ବେବି ପିଙ୍କ ରେ ବ୍ଲୁ ର କମ୍ବିନେସନ। ଏଇଟା କଲର ଅପସନ ରେ। ରାମା ଗ୍ରୀନ ରେ ଏଇଟା ପିଙ୍କ ଆସବା। ଏଇଟା ବି 4000 ଟଙ୍କା। 4000 ପଡବା। ତାର ବାଦ ଏଇଟା ଗୁଟେ ଦେଖୁନ୍। ଏଇଟା ଗୁଟେ କେତେ ବଢିଆ ଲାଗୁଛେ ଦେଖୁନ୍। ଏଇଟା ଗୁଟେ ରାମା ଗ୍ରୀନ ରେ ଆସିଗଲା। କେତେ ବଢିଆ ଲାଗୁଛେ। ରାମା ଗ୍ରୀନ ରେ ଏଇଟା ରେଡ ର କମ୍ବିନେସନ ଦେଖୁନ୍। ଏଇଟା ହଉଛି ତାର ଫୁଲ ବଡିଟା, ଟେରାକୋଟା ଆଉ ଗଛ ଡିଜାଇନ ଏଇଟା ଅଛି ନା? ଡିଜାଇନ ଅଛି। ଆଉ ଫୁଲ ବଡି ଟିକେ ଦେଖମା, ଏଇଟା ଆଞ୍ଚଲଟା, ଏଇଟା ହଉଛି ଆଞ୍ଚଲଟା, ଫୁଲ ଡିଜାଇନ ରେ ପୁରା ଅଛି। ଆଉ ତାର ପ୍ରାଇସ୍ ଟା? 4500 ପଡବା। 4500 ଟଙ୍କାରେ ଆସି ଯାଉଛି। ଇଟା ତ ପୁରା କଟନ ପାଟ ବୋଲବେ, ଶାଢୀ ଦେଖିଲେ କି କେତେ ସାଇନିଂ ଆସୁଛି। କେତେ ବଢିଆ ସାଇନିଂ ଆସୁଛି ଦେଖୁନ୍। ଇତାର କାମଟା ମସ୍ତ ହେଇଛେ। ମୁଇଁ ପହଲା ଆପଣଙ୍କୁ ଫୁଲ ବଡିଟା ଦେଖୁଛେ। ଦେଖୁନ୍, ଇଟା ଅଛି ଗଛ ଡିଜାଇନ ରେ, ତାପରେ ଇଟା ଭିଲେଜ ଥିମ ରେ, ଫିର ଗଛ ଡିଜାଇନ, ଫିର ଭିଲେଜ ଥିମ, ଫିର ଗଛ ଡିଜାଇନ, ଫିର ଭିଲେଜ ଥିମ ଅଛେ। ଆଉ ଇଟା ହଉଛି ଫୁଲ ଆଞ୍ଚଲଟା ମାଛ ଡିଜାଇନ ରେ ନା? ଆଉ ଇତାର ପ୍ରାଇସ୍ ଟା? ଇଟା 4700। 4700 ଟଙ୍କାରେ ଆସି ଯାଉଛେ। ଇଟା ଗୋଟେ ଆସିଗଲା ଦେଖୁନ୍, ରାଉଣ୍ଡ ଟେରାକୋଟାରେ। ରାଉଣ୍ଡ ହାତୀ ହାତୀରେ ଅଛେ, ପାଟ ଧଡ଼ିରେ ଅଛି। ପାଟ ବର୍ଡର। ଇନର ଥାନ ଶାଢୀ ବି ଆଏସି ନା? ହଁ, ଇ ଟାଇପ ରେ ଥାନ ଶାଢୀ ବି ଆଏସି। ଇଟା ହଉଛି ତାର ଆଞ୍ଚଲଟା। ଆଉ ଇଟା ହଉଛି ଦେଖୁନ୍ ଫୁଲ ବଡିଟା, ସିଙ୍ଗଲ ବର୍ଡର ରେ ପୁରା ସାଇନିଂ ବର୍ଡର ଅଛି। କେତେ ବଢିଆ ଲାଗୁଛେ ଶାଢୀଟା। ଆଉ ଇଟା କେତେ ଟଙ୍କା ପଡୁଛେ? ମାତ୍ର 4500 ପଡବା। 4500 ଟଙ୍କାରେ ଆସିଯିବା। ଇଟା ଗୋଟେ ରାଉଣ୍ଡ ଟେରାକୋଟାରେ ଅଛି। ରାଉଣ୍ଡ ଟେରାକୋଟାରେ ଦେଖୁନ୍, ସେ ଏକ ଫୁଟିଆ ବର୍ଡର ମିତାଲ ପୁରା କାମ ହେଇଛେ। କାମ ଅଛି। ଏଇଟା ତଲେ ଇନୁ ଗୁଟେ ଖାଲି ବର୍ଡର ଦେଇ ଦେଇଥିଲେ, ଏଇଟା ପୁରା ଏକ ଫୁଟିଆ ବର୍ଡର ବୋଲବେ, ଏନ୍ତା ବଢିଆ ଦିଶୁଛେ ଯେ ଏଇଟା। ଆଚ୍ଛା, ତାର ଆଞ୍ଚଲଟା, ଏଇଟାର ପ୍ରାଇସ୍ ଟା? 4700। 4700 ଟଙ୍କା। ଏଇଟା ବ୍ଲାଉଜ ପିସ୍ ବି ନୁ ଆସି ଯାଉଛେ। ଆସିଯିବା। ଏଇଟା ଗୋଟେ ବି ରାଉଣ୍ଡ ଟେରାକୋଟାରେ ଦେଖୁନ୍, ଟେରାକୋଟା ଡିଜାଇନ। ଟେରାକୋଟା ପ୍ୟାଟର୍ନ ରେ ଇହାଦେ ବେଶୀ ଚାଲିଛି। ବିହାଘରିଆର ଲାଗି ଦେଖୁନ୍, ଯେତେ ଜଲଦି ହଉଛେ, ଆପଣ ମାନେ ଥରେ ସରସ୍ୱତୀ ହ୍ୟାଣ୍ଡଲୁମ୍ କେ ଭିଜିଟ କରୁନ୍, ଆପଣ ମାନଙ୍କୁ ବହୁତ ବଢିଆ ବଢିଆ କଲେକ୍ସନ, ପୁରା ଆଫୋର୍ଡେବଲ ପ୍ରାଇସ ରେ ସବୁ ଶାଢୀ ମାନେ ମିଲିଯିବା। ଏଇଟା ବି 4700 ରେ ଆସବା। 4700 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ବି ପରଭା ଡିଜାଇନ ଟେରାକୋଟା ଅଛି ନା? ହଁ। ପରଭା ଡିଜାଇନ ରେ ଅଛି। ଇତାର କଲର କମ୍ବିନେସନ ଟା ବି ବଢିଆ ଲାଗୁଛି। ସାଇନିଂ ତ ପୁରା ସେ ପାଟ ମିତାଲ ଲାଗବା ଏଇଟା ପୁରା ପିନ୍ଧଲେ। ଏଇଟା କେତେ ଟଙ୍କା ପଡୁଛି ଏଇ ଶାଢୀଟା? ଏଇଟା 4500 ପଡବା। ଏଇଟା 4500 ଟଙ୍କାରେ ଆସି ଯାଉଛି। ତାର ବାଦ ଆମେ ଦେଖିଦେମା ଏଇଟା, ଏଇଟା ଗୋଟେ ମିଲନ ସପ୍ତା ଉପରେ ଅଛି। ଏଇ ସବୁଥିରେ ଏତକର ବ୍ଲାଉଜ ପିସ୍ ବ୍ଲାଉଜ ପିସ୍ ମାନେ ଆସିଯିବା। ଏଇଟା ହଉଛି ତାର ଆଞ୍ଚଲ, ଫାର୍ଷ୍ଟ ଦେଖିଦେମା। ଦେଖୁନ୍, ଏଇଟା ହଉଛି ଫୁଲ ବଡିଟା। ଦେଖୁନ୍, ଏଇଟା ଗମଲା ଡିଜାଇନ ରେ ଫୁଲ ବଡି। ଗ୍ରୀନ ନା ମେରୁନ ରେ କମ୍ବିନେସନ ଅଛି। ଆଉ ଏଇଟା ହଉଛି ଆଞ୍ଚଲଟା ତାର। ଏଇ ତାର ପ୍ରାଇସ୍ ଟା କେତେ ରହୁଛି? ଏଇଟା 5000 ପଡବା। ଏଇଟା 5000 ଟଙ୍କାରେ ଆସିଯିବା। ଏଇଟା କପର ସଲଫେଟ ରେ ନା? କପର ସଲଫେଟ। କପର ସଲଫେଟ ରେ ଏଇଟା ଗୋଟେ କଲେକ୍ସନ ଆସିଗଲା ଦେଖୁନ୍। କପର ସଲଫେଟ ରେ ବ୍ଲାକ ର କମ୍ବିନେସନ। ଏଇଟା ସପ୍ଟା ଡିଜାଇନ ଅଛି ଦେଖୁନ୍, ଚାର ଲାଇନ ଏଇଟା ସପ୍ଟା ଦେଇଛେ, ଛୋଟ ଛୋଟ ଲାଇନ, ଆଉ ଡିଜାଇନ ବି ବହୁତ ୟୁନିକ ଅଛି, ପୁରା ଡିଜାଇନର କଲେକ୍ସନ ମିତା ଲାଗୁଛେ। ଆଉ ଏଇଟା ହଉଛି ଆଞ୍ଚଲଟା। ବ୍ଲାଉଜ ରେ ଫେର ୱାର୍କ ଅଛି। ଆଉ ଏଇଟା ହଉଛି ବ୍ଲାଉଜ ପିସ୍ ରେ ୱାର୍କ ଅଛି। ୱାର୍କ ଅଛି। ଦେଖୁନ୍, କେତେ ସୁନ୍ଦର ଲାଗବା ଯେ ଶାଢୀଟା ପିନ୍ଧଲେ ଆପଣ ମାନଙ୍କୁ ବହୁତ ବଢିଆ ଲାଗବା। ଆଉ ଏଇଟାର ପ୍ରାଇସ୍ ଟା କେତେ ରହବା? ଏଇଟା 6500 ପଡବା। 6500 ଟଙ୍କାରେ। ଡବଲ ବର୍ଡର ଦେଖିଦେମା। ଡବଲ ବର୍ଡର ର କେତେଟା କଲେକ୍ସନ ଆମେ ଦେଖିଦେମା। ଦେଖୁନ୍, ଏଇଟା ଅଛି ଚକ୍ର ଡିଜାଇନ ରେ ନା? ଚକ୍ର ଡିଜାଇନ ରେ ଅଛି, କେତେ କାମ ଅଛି ଦେଖୁନ୍। ଇତାର ଫୁଲ ବଡିଟା ଦେଖିଲେ ଜଣା ପଡବା, ଦେଖୁନ୍ କେତେ ବଢିଆ ଲାଗବା ଯେ। ଏଇଟା ତ ପୁରା ଗର୍ଜିୟସ କଲେକ୍ସନ ଟେ ଆସି ଯାଇଛି। ପୁରା ହାତୀ, ଚକ୍ର ସବୁ ଅଛି। ଆଉ ତାର ଧଡ଼ିରେ ବି ପଦମ ଫୁଲରେ ଶଙ୍ଖ ଅଛି। ଏଇଟା ମାତ୍ର 6000 ପଡବା। ଏଇଟା 6000 ଟଙ୍କାରେ। ହଁ। ଦେଖୁନ୍, ଏଇଟା ଗୋଲ୍ଡେନ ୟେଲୋ ରେ 6000 ଟଙ୍କାରେ ଆସିଗଲା। ଆଉ ଏଇ କଲେକ୍ସନ ଟା ତ କେତେ ଡିମାଣ୍ଡିଂ ହେ ଯେ ଜାଣୁଥିବେ ସମସ୍ତେ। ଏଇଟା ସବୁବେଲେ ଡିମାଣ୍ଡ ରେ ଥିସି ନା, ଏଇ ଶାଢୀଟା? ଏଇଟା ବି ସେଇ 6000 ପଡବା। ଏଇଟା ବି ସେଇ 6000 ଟଙ୍କାରେ। ଭିଡିଓ ଛାଡୁନ୍ ସାରିଲେ ଏଇଟା ଷ୍ଟକ୍ ଆଉଟ୍ ହେଇଯାଏସି। ଷ୍ଟକ୍ ଆଉଟ୍ ହେଇଯାଏସି। ଯେତେ ଜଲଦି ହଉଛି ଅର୍ଡର କରୁନ୍। ଏଇଟା ବହୁତ ବଢିଆ ବଢିଆ କଲେକ୍ସନ ଆସିଯାଇଛି। ବ୍ଲାକ ରେ ସ୍କାଏ ଅଛି। ଏଇଟା ବ୍ଲାକ ରେ କପର ସଲଫେଟ କଲର ଦେଖୁନ୍, ଏଇଟା ଗୋଟେ କଲର କମ୍ବିନେସନ ମସ୍ତ ଲାଗବା ଏଇଟା। ଏଇଟା ବି 6000 ପଡବା। ଏଇଟା ବି 6000 ଟଙ୍କାରେ ଆସି ଯାଉଛି। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ 6000 ରେ ଆସିଯିବା। ଏଇଟା ବି 6000, ସବୁ 6000 ର କଲେକ୍ସନ ଟା। ଡବଲ ବର୍ଡର ସବୁ 6000 ର କଲେକ୍ସନ ଦେଖୁନ୍। ଆଉ ବି ଅଛେ, ଘରକେ ଯେ ଭିଜିଟ କରବା ସବୁ ଶାଢୀ ଦେଖେଇ ପାରମା। ହଁ। ତାର ବାଦ ଏଇଟା ଗୋଟେ ଦେଖୁନ୍। ଏଇଟା ବି ସେଇ ଡବଲ ବର୍ଡର ରେ ବ୍ଲାକ ମେହେନ୍ଦି। ଏଇଟା 6000। 6000। ଏଇଟା ଗୁଟେ ଆସିଗଲା ଗ୍ରୀନ କଲର। 6000। ଏଇଟା ବି 6000 ଟଙ୍କାରେ ଆସି ଯାଉଛେ। ଏଇଟା ଚଉଡ଼ା ବର୍ଡରରେ ଆସିଗଲା। ଚଉଡ଼ା ବର୍ଡର, ଯେନ୍ଟା ମୁଇଁ ଶାଢୀ ପିନ୍ଧିଛେ ସେଇଟା। ହଁ, ଯେନ୍ ଶାଢୀ ପିନ୍ଧିଛନ୍ ତାର ଏଇଟା କଲର ଅପସନରେ ନା? Colour option. ଦେଖୁନ୍, କଲର ଅପସନରେ କଲେକ୍ସନଟା ଆସି ଯାଉଛେ। ଏଇଟା ଶାଢୀଟା ପିନ୍ଧଲେ ତାର ଲୁକଟା ଆଏସି, ଜନା ପଡସି ଦେଖୁନ୍। ପିନ୍ଧଲେ ଗୁଟେ ଏଇଟା ଦେଖଲେ ଅଲଗା ଲାଗ୍ସି ଆର୍ ପିନ୍ଧଲେ ଅଲଗା ଲାଗ୍ସି ଶାଢୀଟା। ଏଇଟା ପୁରା ପାଟ ମିତା ଲାଗୁଛେ ନାଇଁ କି? ଦେଖୁନ୍, ନାନୀ ପିନ୍ଧିଛନ୍ ଶାଢୀଟା ପୁରା ପୁରା ସେମ୍ ହେ, ଖାଲି କଲରଟା ଅଲଗା। ବଡିର କଲରଟା ଅଲଗା ଅଛି। ବାକି ଯେନ୍ ପିନ୍ଧିଛନ୍ ହେ ଶାଢୀଟା ବିଲା ମିଲିଯିବା ନା? ମିଲିଯିବା, ଏଇଟା ବି ମିଲିଯିବା। ହଁ, ଏଇ କଲରଟା ବିଲା ମିଲିଯିବା। ମିଲିଯିବା। ଯାହାକେ ଯଦି ଦରକାର ଜଲଦି ଜଲଦି ବୁକିଂ କରୁନ୍, ବହୁତ ବଢିଆ ବଢିଆ କଲେକ୍ସନ ଆସିଛେ ଆଜି। ଏଇଟା ହଉଛି ଦେଖୁନ୍। ମାଛ ଧଡ଼ିରେ ଆଏସି, ସେଟା ଏଇଟାର ଭିତରେ ଗୁଟେ ଲହରୀ ବାନ୍ଧଟେ ଯାଇଛି। ଏଇଟା ଗୁଟେ ବାନ୍ଧଟେ ଅଛି ଦେଖୁନ୍। ଏଇଟା ଫୁଲ ଦେଖିଲେ ଜଣା ପଡବା। ଏଇଟା ମାଛ ଧଡ଼ିରେ ଏଇଟା ବାନ୍ଧ ଡିଜାଇନ ଅଛି, ତାପରେ ଏଇଟା ହାତୀ ଡିଜାଇନ ଅଛି, କଲସି ଗଡୁ ଏଇଟା ଗୁଟେ ଡିଜାଇନ ଅଛି। କେତେ ବଢିଆ ଲାଗୁଛେ କଲରଟା ଦେଖ। ଆଉ ଏଇଟା ହଉଛି ତାର ଆଞ୍ଚଲ ଡିଜାଇନଟା ନା, ହାତୀ ଆଉ ଏଇଟା ହରିଣ ଡିଜାଇନରେ ଅଛି। ଆଉ ତାର ପ୍ରାଇସଟା କେତେ ପଡବା? ଏଇଟା 6300 ପଡବା। ଏଇଟା 6300 ଟଙ୍କାରେ ଆସି ଯାଉଛେ। ଏଇଟା ଗୁଟେ ଆସିଗଲା ଦେଖୁନ୍, ଏଇଟା ଡବଲ ସପ୍ଟାରେ, ସିଙ୍ଗଲ ବର୍ଡରରେ ଡବଲ ସପ୍ଟା। ଏଇଟା ହଉଛି ଟେରାକୋଟା ଡିଜାଇନ ଆଉ ସାଇନିଂ ଦେଖୁନ୍ ପୁରା ଶାଢୀର। ଏଇଟା ତ ପୁରା ଡବଲ କଲର ଆଉଛେ ନାଇଁ? ଡବଲ କଲର ଆସୁଛେ। ଏଇଟା ଗୁଟେ ବହୁତ ବଢିଆ ଲାଗୁଛେ, କଟନ ପାଟ ମିତାଲି କଲେକ୍ସନଟା ଲାଗୁଛେ। ଏଇଟା ହଉଛି ତାର ଆଞ୍ଚଲ ମୟୂର ଡିଜାଇନରେ। ଏଇଟାର ପ୍ରାଇସ? 6500। 6500 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଏଇଟା ଗୁଟେ ଦେଖୁନ୍, ଏଇଟା ମିଲନ ସପ୍ଟାର ଗୁଟେ ସପ୍ଟା ଗୁଟେ ଅଛି। ଏଇଟା ଦେଖୁନ୍, ପୁରା ଏଇଟା ବହୁତ ବଢିଆ ଲାଗ୍ବା। ଏଇଟା ମାଛ ବର୍ଡରରେ ଆସିଗଲା ଦେଖୁନ୍। ଏଇଟା ମିଲନ ସପ୍ଟାରେ ନର୍ତ୍ତକୀ ଡିଜାଇନ ଅଛି, ଡାନ୍ସ କଲା ଷ୍ଟେପ ଅଛି ନେ? ହଁ। ଆଉ ଉପରେ ମାଛ ଡିଜାଇନ ଅଛି। ଆଉ ଏଇଟା ହଉଛି ତାର ଆଞ୍ଚଲଟା ଦେଖୁନ୍, ମେହେନ୍ଦି କଲରରେ ରେଡର କମ୍ବିନେସନ। ଆଉ ଏଟାର ପ୍ରାଇସଟା? 6500। 6500 ଟଙ୍କାରେ ଆସି ଯାଉଛେ। ଏଇଟା ଗୁଟେ ଏକ ଫୁଟିଆ ବର୍ଡରରେ। ବର୍ଡରରେ ଆସିଯିବା। ଇ କଲେକ୍ସନଟା ଆଜିକାଲି ବହୁତ ଚାଲିଛେ, ପୁରା ଡିମାଣ୍ଡରେ ଅଛି ଦେଖୁନ୍। ଏକ ଫୁଟିଆ ବର୍ଡରରେ ଏଇଟା ଗୁଟେ ବହୁତ ବଢିଆ କଲେକ୍ସନଟେ ଆସିଗଲା। ଏଇଟା ଅଛି ଦୀପ ଡିଜାଇନରେ, ତଲେ ମୟୂର ଡିଜାଇନ ଅଛି। ମୟୂର ଅଛି। ଆଉ ଏଇଟା ହଉଛି ତାର ଆଞ୍ଚଲଟା। ଆଉ ତାର ପ୍ରାଇସଟା କେତେ ରହୁଛେ? 7000 ପଡବା। 7000 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୁଟେ ଆସିଗଲା, ଏଇଟା ଆଠ ବର୍ଡରରେ। ଏଇଟା ତ ସବୁବେଲେ ଦେଖା ହେସି, କାଏଁ କି ଷ୍ଟକ୍ ଆଉଟ ହେଇଯାଏସି, ଫେର୍ ଯେ ମାଗସନ୍ ନାଇଁ ଥାଏ, ଫେର୍ ଥରେ ଦେଖେଇଦେଲେ କାଣା କି ଜାନି ପାରବେ। ଫେର୍ ଆସିଗଲା ନ ବୋଲି ନା? ହଁ। ଏଇଟା ସବୁବେଲେ ଷ୍ଟକରେ ନାଇଁ ଥାଏ, ଏଇଟା ଯେତେ ଜଲଦି ହଉଛି ଜଲଦି ଜଲଦି ଅର୍ଡର କରୁନ୍, ବହୁତ ଜଲଦି ଏଇଟା ଷ୍ଟକ୍ ଆଉଟ ହେଇଯାଏସି। ଏଇଟା 7000 ପଡବା। ଏଇଟା 7000 ଟଙ୍କାରେ ଆଠ ବର୍ଡର। ହଁ। ଦେଖୁନ୍ କେତେ କମ ପ୍ରାଇସରେ। 7000ରେ ପଡବା। ଏଇଟା 7000 ଟଙ୍କାରେ। ହଁ। ଏବେ ଏଇଟା 7000 ଟଙ୍କାରେ। କଲର ଗୁଟେ ଅଛେ, ଡିଜାଇନଟା ଅଲଗା ଅଛେ, ଛଅ ଧଡ଼ିରେ ଯେନ୍ଟା ବି ଅଛି। ଏ ଦେଖୁନ୍, ଛଅ ଧଡ଼ିରେ ଅଛେ, ଏଇଟା ଅଛେ ଛଅ ଧଡ଼ିରେ, ଏଇଟା ଗୁଟେ ଆଠ ବର୍ଡରରେ ଥିଲା। ଏଇଟା ଗୁଟେ ଆସିଗଲା। ଏଇଟା ଗୁଟେ କେତେ ନୂଆ କଲର ଅଛି ଦେଖୁନ୍, ଧଡ଼ିଟା। ଏଇଟା ଗୁଟେ ବର୍ଡର ଡିଜାଇନଟା ବଢିଆ ଲାଗୁଛି। ଦେଖୁନ୍, ଏଇଟା ଗୁଟେ ଦେଖୁନ୍ କେତେ ବଢିଆ କଲର କମ୍ବିନେସନ ଅଛି, ପ୍ଲସ ଏଇଟା ୟୁନିକ ଡିଜାଇନଟେ ବି ଅଛି। ଆଉ ଇତାର ଆଞ୍ଚଲଟା ଆମେ ଦେଖିଦେମା, ଦେଖୁନ୍ ଆଞ୍ଚଲ ଡିଜାଇନ ବି ପୁରା ବଡି ଡିଜାଇନ ସାଙ୍ଗେ ସମାନ ଅଛି ନା? ସମାନ ଅଛି। ଆଉ କଲରଟା ବହୁତ ବଢିଆ ଲାଗୁଛି। ବଢିଆ ଅଛି, ବ୍ଲାଉଜ ପିସ୍ ବି ଆସିଯିବା। ଏଇଟା ବ୍ଲାଉଜ ପିସ୍ ବି ଆସି ଯାଉଛି। ଆଉ ଏଇଟା ଦୁହି ବର୍ଡରର ମଝି ଦେଖୁନ୍, ଏଇଟା ଗୁଟେ ପୁରା ୟୁନିକ ଡିଜାଇନ ପୁରା ଅଛି। ଠିକରି ଡିଜାଇନ ଦେଇଛି। ଆଉ ଏଟାର ପ୍ରାଇସଟା? ଏଟାର ପ୍ରାଇସଟା 7200 ପଡବା। 7200 ଟଙ୍କାରେ ଆସି ଯାଉଛି। ଏଇଟା ଅରେଞ୍ଜ କଲରରେ, ସିଙ୍ଗଲ ବର୍ଡରରେ ଦେଖୁନ୍, ଏଇଟା ଗୁଟେ ଏକ ନମ୍ବର କଲେକ୍ସନଟେ ଅଛି। ଏଇଟା ତ ପିନ୍ଧଲେ ପୁରା ବହୁତ ବଢିଆ ଲାଗବା। ଦେଖୁନ୍, ପୁରା ଆର୍ଟ ଏନ୍ତା ମସ୍ତ ହେଇଛେ, ଏଇଟା ପୁରା ଡିଜାଇନର କଲେକ୍ସନ ବୋଲବେ। ଚକ୍ର ଭିତରେ ସେ ପୁରା ନର୍ତ୍ତକୀ ମାନେ ଏଇଟା ଡାନ୍ସ କଲା ଷ୍ଟେପ ଅଛି ନା? ପୁରା ହାତୀରେ କେନ୍ତା କାମ ହେଇଛେ। ଦେଖୁନ୍, ମୁଇଁ ଆପଣଙ୍କୁ ତଲୁ ଏଇଟା ପୁରା ଜୁମ୍ କରିକି ଦେଖେଇ ଦଉଛେ। ଏଇଟା ବର୍ଡର, ଦୁହି ବର୍ଡରର ମଝି ବାନ୍ଧ କାମ ହେଇଛେ। ତାପରେ ଏଇଟା ଚକ୍ରରେ ନର୍ତ୍ତକୀ ମାନେ ଡାନ୍ସ କରୁଛନ୍। ଏଇଟା ହାତୀ ଡିଜାଇନ ଅଛି, ଗମଲା ଡିଜାଇନ, ଉପରେ ହାତୀ ଡିଜାଇନ ଅଛି ଦେଖୁନ୍। ଆଉ ଏଇଟା ପୁରା ଦୁଲହନ କଲେକ୍ସନଟେ, ପାର୍ଟି ୱେର ଲାଗି ବହୁତ ବଢିଆ ଲାଗବା। କଲେକ୍ସନ। ଆଉ ଏଇଟା ହଉଛି ଆଞ୍ଚଲଟା। ଆଉ ତାର ପ୍ରାଇସଟା? ଏଇଟା ମାତ୍ର 8000 ପଡବା। 8000 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ବହୁତ ବଢିଆ କଲେକ୍ସନଟେ ଆସିଗଲା। ଏଇଟା କପର ସଲଫେଟରେ ଏଇଟା ବ୍ଲୁର କମ୍ବିନେସନ ଅଛି ନା? ଏଇଟା ଅଛି ସିଙ୍ଗଲ ସପ୍ଟାରେ ଅଛି ଦେଖୁନ୍। ଏଇଟା ଛଅ ବର୍ଡର ଅଛି, ବାକି ଏଇଟା ସିଙ୍ଗଲ ସପ୍ଟା। ସିଙ୍ଗଲ ସପ୍ଟା ଅଛି। ଆଉ ଏଇଟା ହଉଛି ତାର ଆଞ୍ଚଲଟା ଦେଖିବା। ଦେଖୁନ୍ ଆଞ୍ଚଲଟା। ଆଞ୍ଚଲରେ ବି ସପ୍ଟା ଯାଇଛି। ହଁ, ଆଞ୍ଚଲରେ ବି ସପ୍ଟା ଯାଇଛି, ପ୍ଲସ ବ୍ଲାଉଜ ପିସ୍‌ରେ ବି ସପ୍ଟା। ସପ୍ଟା ଅଛି। ୱାର୍କ ଅଛି, ବ୍ଲାଉଜ ପିସ୍ ୱାର୍କ ଅଛି, ପ୍ଲସ ଏଇଟା ୟୁନିକ ଡିଜାଇନ ସପ୍ଟା ବି ଅଛି। ବଢିଆ ବ୍ଲାଉଜ ପିସ୍ ଅଛି ଦେଖୁନ୍। ଆଉ ତାର ପ୍ରାଇସଟା? ଏଇଟା ବି 8000 ପଡବା। ଏଇଟା ବି 8000 ଟଙ୍କାରେ ଆସି ଯାଉଛି। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ଡବଲ ସପ୍ଟା। ଡବଲ ସପ୍ଟା। ଏଇଟା ଅଛି ତଲେ ତିନି ବର୍ଡର, ଉପରେ ଦୁଇ ବର୍ଡର। କଲର ବି କେତେ ବଢିଆ ଲାଗୁଛି। ସୁମତି କଲରରେ। ସୁମତି କଲରରେ ଏଇଟା ପାଞ୍ଚ ବର୍ଡର ଆସିଗଲା ଦେଖୁନ୍। ଆଉ ଇତାର ଆଞ୍ଚଲଟା ଟିକେ ଦେଖମା, ଏଇଟା ହଉଛି ତାର ଆଞ୍ଚଲଟା। ଆଞ୍ଚଲରେ ବି ସପ୍ଟା ଅଛି। ଆଉ ଏଇଟା ବି ବ୍ଲାଉଜ ପିସ୍ ୱାର୍କ। ପିସ୍‌ରେ ୱାର୍କ ଅଛି, ସପ୍ଟା ଅଛି। ଆଉ ତାର ପ୍ରାଇସଟା? ଏଇଟା 9000 ପଡବା। 9000 ଟଙ୍କାରେ ଏଇଟା ଆସି ଯାଉଛି। ତାର ବାଦ ଆମେ ଦେଖିଦେମା ଏଇଟା ଗୋଟେ କଲେକ୍ସନ ଦେଖୁନ୍। ଏଇଟା ଗୋଟେ ଡବଲ ସପ୍ଟା ଅଛି। ମାନେ ବହୁତ ଜଲଦି ଷ୍ଟକ୍ ଆଉଟ ହେଇଯାଏସି। ଭିଡିଓ ଦେଖୁନ୍ ସେ। ହଁ। ଏଇଟା ଦେଖୁନ୍, ଏଇଟା ଯେତେ ଜଲଦି ହଉଛେ ଜଲଦି ଜଲଦି ବୁକିଂ କରୁନ୍। ତାର ମେହେନ୍ଦି କଲର ବି ଗୋଟେ ଆଉ ଗୋଟେ ଅଛି। ଏଟାର ମେହେନ୍ଦି କଲର ବି ଆସି ଯାଉଛେ। ଏଇଟା ହଉଛି ଆଞ୍ଚଲଟା ତାର। ଆଉ ଏଇଟା ହଉଛି ବ୍ଲାଉଜ ପିସ୍ ୱାର୍କ ଆସି ଯାଉଛି ନା? ହଁ। ବ୍ଲାଉଜ ପିସ୍ ୱାର୍କରେ ଦେଖୁନ୍ ବି ପୁରା ଫୁଲ ସପ୍ଟା ଆସି ଯାଉଛେ। ଏଟା ପ୍ରାଇସ୍ ଟା କେତେ ରହେବା? ଏଟା 9500। 9500 ଟଙ୍କାରେ ଆସିଯିବା। ଆଉ ଲାଷ୍ଟ କଲେକ୍ସନ ଦେଖମା। ଆଜିର ଲାଷ୍ଟ କଲେକ୍ସନ ଦେଖୁନ୍। ପୁରା କେତେ ବଢିଆ ଅଛେ ଦେଖୁନ୍। ଏଟା ଗୁଟେ ୟୁନିକ୍ ଡିଜାଇନ ଟେ ଆସିଗଲା ଦେଖୁନ୍ ପୁରା। ଏଟା ହଉଛେ ଫୁଲ ବଡିଟା। ଇ ଶାଢୀଟା ଦେଖୁନ୍, ଏଟା ଆବର ପାଏଲା ଶାଢୀ ମାନେ। ଯେନ୍ଟା କି ସବୁ ଦୁକାନ ମାନକେ ମିଲସି, ବଡ ବଡ ଦୁକାନ ରେ। ହଁ। ଲେକିନ ହେ ଶାଢୀ ମାନେ ଆମର ପାଖେ ବି ମିଲି ଯାଉଛି। ଦେଖୁନ୍, ଏଟା ନ୍ୟାସନାଲ ଆୱାର୍ଡ ୱିନିଂ ଶାଢୀଟେ ଆସିଗଲା। ଏଟା ହଉଛି ତାର ପୁରା ବଡିଟା ଦେଖୁନ୍, ବଡିଟା କେତେ ଫାଇନ, କେନ୍ତା କାମ ଅଛି ଦେଖୁନ୍। ଏଇଟା ଦେଖୁନ୍, ବଡିଟା କେନ୍ତା ଆର୍ଟ ହେଇଛେ ଯେ, ଏଇଟା ପୁରା ଗାରେ ଗାରେ କାମ ଅଛି। ବାନ୍ଧ ମାନେ ବି କେତେ ବଢିଆ ଫିନିସିଂ, ପୁରା ବସିକିନା ଅଛି। ଏଇଟା ପୁରା ବସି ବସି କାମ ଅଛି, ପୁରା ଫାଇନ କାମ ଅଛି, ପୁରା ଜନା ପଡୁଛି ଦେଖୁନ୍। ଏଇଟା ଅଛି ସିଂହ, ତାପରେ ହାତୀ, ହରିଣ, ମୟୂର, ଏଇଟା ଅଛି ବତକ ମାନେ ଅଛନ୍, ଉପରେ ଦେଖୁନ୍ ଚଢ଼େଇ ମାନେ ଅଛନ୍। କେତେ ସୁନ୍ଦର ଲାଗୁଛି ଏଇ ଶାଢୀଟା, ଆଉ କଲର କମ୍ବିନେସନ ବି ମସ୍ତ ଅଛି। ଏଇଟା ହଉଛି ତାର ଆଞ୍ଚଲଟା। ଫୁଲ ଦେଖୁନ୍ କେନ୍ତା ବଢିଆ ଲାଗ୍ବା ଏଇଟା। ଆଞ୍ଚଲଟା ବି, ଏଇଟା ତ ଯିଏ ପିନ୍ଧବେ ଯିଏ ବି ପିନ୍ଧିଲେ ଭଲ ଲାଗବା। ଏଇଟା ଯିଏ ବି ପିନ୍ଧିଲେ ଭଲ ଲାଗବା, ଆଉ ସମସ୍ତେ ପଚରଉଥିବେ। ଶାଢୀ ମାନେ ଡିମାଣ୍ଡିଂ ଶାଢୀ ମାନେ, ଆୱାର୍ଡ ପାଇଲା ଶାଢୀ ମାନେ। ହଁ, ଏଇଟା ହଉଛି ଆଞ୍ଚଲଟା ଦେଖୁନ୍, ଆଞ୍ଚଲ ବି ମୁଇଁ ଜୁମ୍ କରିକି ଆପଣ ମାନଙ୍କୁ ଦେଖେଇ ଦଉଛେ, କେତେ ସୁନ୍ଦର ଲାଗୁଛେ ଦେଖୁନ୍ ଆଞ୍ଚଲ ଡିଜାଇନଟା ବି। ଆଉ ତାର ପ୍ରାଇସ୍ ତାର ପ୍ରାଇସ୍ ଟା ଘରକେ ଯେ ଭିଜିଟ କରବା କି ଫୋନ କଲେ ଯେ ପଚରାବା, ତାହାକେ କହେମୁ। ଏଇଟା ପ୍ରାଇସ୍ ଟା ପୁରା ସିକ୍ରେଟ ଥିବା। ହଁ, ଏଇଟା ପ୍ରାଇସ୍ ଟା ଇନର ସିକ୍ରେଟ ରହେଲା। ଆଉ ଏଇଟା ଫୋନ କଲେ ଇନର ପ୍ରାଇସ୍ ଟା ଆପଣ ମାନଙ୍କୁ ପୁରା ହୋଲସେଲ ପ୍ରାଇସ୍ ରେ ମିଳିଯିବା। ପୁରା ହୋଲସେଲ ପ୍ରାଇସ୍ ରେ। ଯେନ୍ଟା କି ନାଇଁ ଭାବିଥିବେ ଏଇଟା ପୁରା ବେଶୀ ତାଙ୍କର ବଜେଟ ବାହାରେ ହେଇଯିବା ବୋଲି ଯେ ଭାବୁଥିବା, ହେନ୍ତା କିଛି ନୁହେଁ ସେ। ଏଇଟା ପୁରା ବଜେଟ ରେ ପଲେଇ ଆଇବା ନା? ବଜେଟ ରେ ପଲେଇ ଆସବା। ହଁ। ତ ଫ୍ରେଣ୍ଡସ୍, ଆଜି ଲାଗି ଏତକି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ନମସ୍କାର।